ଜୁହାର, ଗୁଡ୍ ଆଫ୍ଟରନୁନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ଭଲ୍ ହେଇକରି। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ୱେଲକମ୍। ଆରୁ ପଚାରୁଥିଲେ ଯେ ଦିଦି, ଦେବ୍ ଭାଇ ଫେର୍ ଥରେ ବେପାର ଷ୍ଟାର୍ଟ କଲେ ନା କେଁ, ବିଜନେସ୍ ଆରମ୍ଭ କଲେ ନା କେଁ ବୋଲିକରି। ତ ହଏ, ବେପାର ଷ୍ଟାର୍ଟ କଲେ ନା। ଆରୁ ଆଗର ଅପେକ୍ଷା ତ ବି ବେଟର୍ ହିଁ ଅଛନ୍। କେନ୍ତା ହେବା ଯେ ମୁଇଁ କହି ନାଇଁ ପାରେ। ତ ଗୁଟେ ଟାଇମ୍ ଥିଲା ବେଲେ ଏନ୍ତା ହାଲତ ହେଇଯାଇଥିଲା ଯେ ସେ ଦିନ୍ ମାନେ ସୁର୍ କରବାର୍ ଲାଗି ବିଲକୁଲ ନାଇଁ ଚାହେଁ। ଲେକିନ୍ ଏବେ ବିଜନେସ୍ ବି ଆରମ୍ଭ କଲେ ନା, ଆରୁ ଫେର୍ ପଇସା ପତର୍ ବି ଦଉଛନ୍, ଯେନ୍ଟା ହେଦିନ ହେଦିନ। ଆରୁ ଭଲ୍ ଟିକେ ଇନକମ୍ ବି ହଉଛେ। ତ ଦେଖୁଁ ଫେର୍ କାଣା କରୁଛନ୍ ଯେ। ନିଆ, ମୁଇଁ ତ କହୁଥିଲି ଯେ ଖରା ଦିନେ ବେପାର ନାଇଁ କର, ହେନ୍ତା ବି କିଛି ଲାଭ ନାଇଁ ଦିଏ। ଆଜକାଲ୍ ତ ସବୁ ଶାଗ୍ ତୁନ୍ ଶସ୍ତା ହେସି। ପଲେଇ ଯାଅ ବମ୍ବେ ବୋଲୁଥିନି, ଲେକିନ୍ ନାଇଁ ଗଲେ, ଆରୁ ମୁଇଁ ନାଇଁ ଜାନା ବେଲେ। ବାକି ବମ୍ବେରୁ ଆସିଲା ବେଲେ କେତେ ମୋଟା ସୁଟା ହେଇକରି ଗୁରା ଫୁରା ହେଇ ଦିଶୁଥିଲେ ନା, ଯେନ୍ ଫେର୍ ହେଇ କଲା କେ କଲା ହେଇଗଲି ନା। କାଲି କାଁ ବୋଲଛନ୍, କଲା ହେଇଗଲି ନା ମୁଇଁ ବୋଲଛନ୍। ହଁ ତ ଘରେ ଥ, କଲା ନାଇଁ ହବ କାଁ? ତମକେ ତ ବମ୍ବେ ଯାଅ ବୋଲିକି କହୁଥିଲି, ମୁଇଁ ତମକେ ମନା କନି କାଁ ମୁଇଁ ତାପରେ। ତ ଦେଖୁଁ ଫେର୍। ତ ଭିଡ଼ିଓକେ ଗୁଟେ ଲାଇକ୍ କରନ୍, ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍, ଆଗକେ ଆଗକେ ଭିଡ଼ିଓରେ କଥା ହେମି। ଏଛନ୍ କାମ୍ ଅଛି ଟିକେ। हो, ये पैसा बोलता है कि पैसा बोलता है। ଆଏଜ୍ କାଁ ହେଲା ଯେ ଇ କଥାଟା ମୁଇଁ କହେଲି, ସେ ଜିନିଷଟା ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଜଣାମି। ତ ଯେତେବେଲେ କିନି ମୋର୍ ୟୁଟ୍ୟୁବ୍ର ପହେଲା ଟିକେ ପଇସା ହେଇଥିଲା ବଲ, ତ ସେତେବେଲେ ଭଲ୍ ଟିକେ ଅର୍ନିଂ ହଉଥିଲା ମୋର୍ ପ୍ରିୟଦେବ ସମ୍ବଲପୁରୀ ଭ୍ଲଗ୍ ଯେନ୍ ଚ୍ୟାନେଲ୍ କି ଆପଣମାନେ ଦେଖୁଛନ୍। ସେତେବେଲେ ଇ ଫ୍ରିଜ୍ଟେ ଆଣିଥିଲି। ବାପା ଘରର ଆଦତ୍ କିନି ତ ଫ୍ରିଜ୍ରେ ଟିକେ ଥିତା, କୁଲର୍ ଗୁଟେ ଥିତା, ପଙ୍ଖା ଗୁଟେ ଥିତା, ପଲଙ୍ଗ ଗୁଟେ ଥିତା, ଏ ସବୁ ଜିନିଷ୍ କିନି ଆମର୍ ଘରେ ଦେଖିଥିଲି। ତ ସେ ସବୁ ଲାଇଫ୍ ଷ୍ଟାଇଲ୍ ମୁଇଁ ଜିଉଁଥିଲି। ବେଲ୍କେ ମତେ ଗୁଟେ କିନି ହେନ୍ତା ସଉକ୍ ଲାଗ୍ସି କିନି, ଦେଖ ହେନ୍ତା ଗୁଟେ ଲାଇଫ୍ ଷ୍ଟାଇଲ୍ ଆମର୍ ବି ଗୁଟେ ହେତା ବୋଲିକରି। ତ ଯେତେବେଲେ ପଇସା ଟିକେ ଟିକେ ହେଇ ବସ୍ଲା କିନି, ମୁଇଁ କାମ୍ ମାନେ ଯେନ୍ ମୋର୍ ଜରୁରତ୍ର ଜିନିଷ୍ ଗୁଟେ ଗୁଟେ ମୁଇଁ ଘିନି ବସ୍ଲି, ସେତେବେଲେ କିନି ଦେବ୍ ମତେ ମନା କରିଥିଲେ ଯେ ଫ୍ରିଜ୍ କାଏଁ କରବ ବୋଲିକରି। ଏବେ ସେମାନେ ସେ ଫ୍ରିଜ୍ରେ ନିଜର୍ ହି ସାମାନ୍ ପତର୍କେ ରଖ୍ସନ୍। ହେଟା ଛତି ଆନିକରି ଆସିଥିଲେ କାଲ୍କେ ବଜାର୍ ଯିବାର୍ ଲାଗି। କାଲ୍କେ ବଜାର୍ ନାଇଁ ଯିବ ନା ବୋଲି ତ ମନା କରିଥିନି, ଫେର୍ ବି କାଲ୍କେ ବଜାର୍ ଯିମି ବୋଲୁଛନ୍। କେନ୍ତା କରବେ ଯେ କେଜାନି। ଇନ ମୁଇଁ ଯେତେବେଲେ ପର୍ଚିକେ ସଫା ସୁତରା କରୁଥିନି, କାଲ୍କେ ଲୋକ୍ ବାକ୍ ଆସ୍ବେ ବୋଲିକରି, ତ ଇନ କିନି ମୋର୍ ଡେଢ଼ ଶାଶ୍ ଆସିଥିଲେ। ଆରୁ ଆସ୍ବାଟା ତ ଖୁବ୍ ବେଲୁ ଆସ୍ଲେ ନା, ଲେକିନ୍ ଆମର୍ ଘର୍ ବାଟେ ଏବେକା ହିଁ ଆସିଥିଲେ। ତ ମୁଇଁ ବସ କି ଉଠ ବୋଲିକରି ନାଇଁ କହିପାରଲି, କାରଣ ଘର୍ କିନି ଧୁର୍ଲା ଏତ୍କି ବତ୍ରେ କିନି ହଉଛେ ଯେ କାଣା କହେମି। ମୁଇଁ କିନି ଆମର୍ ନନୀର୍ ବିହା ବେଲୁ, ଆର୍ ଖରା ମାସେ ଟିକେ ଧୁର୍ଲା ଅଧିକା ଏଖା ହେସି, ସବୁ ମାଏଟ୍ ଟିକେ ଶୁଖିଥିସି କିନି, ତ ମାଏଟ୍ ଘର୍ ଟିକେ ଅଧିକା ଧୁର୍ଲା ହେସି। ତ ଆମର୍ ନନୀର୍ ବିହା ସରଲା ପରେ ମୁଇଁ ଆମର୍ ଗାଁ ଗଲି, ତ ସେତେବେଲୁ ଇଟା ମାନକେ ମୁଇଁ ସକଲା ବଟଲା ନାଇଁ କରିଥିଲି। ଆରୁ ମୋର୍ ପତି ଦେବ୍ ଗୁଟେ ଏନ୍ତା ଲୋକ୍ ଯେ ମତେ ଇରିଟେଟ୍ କରସନ୍ ଏନ୍ତା ବତ୍ରେ ଯେ ମୋର୍ ଛୁଆ ଦୁଇଟା ଥିଲା ବେଲେ ଘର୍ ଏନ୍ତା ଅବସ୍ଥା ନାଇଁ ହଉଥିଲା। ଆର୍ ଇମନେ ଯେତେବେଲେ ଘରେ ଆମର୍ ଅଛନ୍ ଆର୍ ଘର୍ କେଚରା ଗଦା ବାଗି ନାଇଁ ଦିସ୍ବା, ଏନ୍ତା ତ କେବେ ହେଇ ହିଁ ନାଇଁ ପାରେ। ତ ହେଥିର୍ ଲାଗି କିନି ଘରର୍ ସାମାନ୍ ପତର୍ ଯେତେ ମୁଇଁ ଚହତି କରି ବସ୍ତାରୁ ନେଇକରି ଲୁହା ସାମାନ୍ରୁ ନେଇକରି ସବୁ ନେଇକା ହେ ଯେନ୍ ଉପରେ ଯେନ୍ କେରେଟ୍ ମାନେ ନାଇଁ ଅଛେ, ଉପରେ ନା ମାଚି ବାଗି ଯେନ୍ କରାହେଇଛେ, ହେତି ମୁଇଁ ଟେଙ୍ଗରି ଟେଙ୍ଗରି କରି ରଖିଥିଲି। ଲେକିନ୍ କାଁ କରବ, ଗୁଟେ ଗୁଟେ କରି ସବୁ ବାହାର୍ କରି ଆନ୍ଲେ ଆର୍ ସବୁକେ ଫିକିଥିଲେ। ତ 3 ଦିନ୍ ତକ୍ କହେଲି ଯେ କିନି ଲାଷ୍ଟକେ ମତେ ହିଁ କରବାକେ ପଡ଼ଲା। 3 ଦିନ୍ ତକ୍ କହେଲି ଯେ ଇଟା ଟିକେ ବେଟି ବୁଟା କରି ରଖିଦିଅ, ରଖିଦିଅ, ତମର୍ ଜିନିଷ୍ ପତର୍ ଘାଏ ରଖିଦିଅ। ଲେକିନ୍ କାଇଁଛେ, କେନ୍ଟା, କାଣା, ମୁଇଁ କନି, ମତେ କହୁଛ, ପୁରା ଏନ୍ତା ବାଗି କଥା ହେ। ଲାଷ୍ଟକେ କାଁ କରବ, ଫେର୍ କହେଲେ ଯେ କିନି ଆଏଜ୍ ପ୍ରହରୀ ଦେଖିଯିମା। ତ ମତେ କିନି 1% ବି କିନି ପ୍ରହରୀ ଦେଖିଯିବାର୍ ଲାଗି ଇଚ୍ଛା ନାଇଁ ନା, ଫେର୍ ବି କିନି ମନେ କହୁଛନ୍ ଯିମା। ତ ମୁଇଁ କହେଲି ସବୁ ଘରର୍ କାମ୍ କିଏ କରବା? ତ କହୁଛନ୍ ଯେ ପ୍ରହରୀ ଦେଖି କରି ଆସ୍ଲା ପରେ ନୁଡ଼ା କଟା ମୁଇଁ ଘସିଦେମି। ତମର୍ ହାତେ ତ ଭାଜି ଶାଗ୍ଟେ ନାଇଁ ଛିଡ଼େ ରେ ବୁଆ, ଆର୍ ତମେ ଫେର୍ ମୋର୍ କବାର୍ କରିଦେବ? ତମେ ତ ନିଜର୍ ଜିନିଷ୍ ନିଜେ ସକଲି ବଟଲି କରି ନାଇଁ ରଖୁଛ। ଯେତେ ମୁଇଁ ଭିତରେ ରଖିଥିମି, ସେତେ ବାହାରକେ ବାହାରକେ ଘିଚି ଆନିକରି ବାହାରେ ଅଧିକା ପକାବ, ଘରେ ରଖବାର୍ ଛାଡ଼ି କରି। ତ ହେନ୍ତା ବୋଲିକରି ଟିକେ କଲ୍ କଲ୍ ହେଲି। ତାପରେ ନିଜର୍ ହି କାମ୍ ଏ ତ ନିଜେ କରବାକେ ତ ପଡ଼ବା ଏଖା। ତ ଏନ୍ତା କରି ଯଦି କାମ୍ କରିଥିତେ ବେଲେ କାଁ କାଜେ ବମ୍ବେ ଯିବାକେ ପଡ଼ିଥିତା, ଲେକିନ୍ ବମ୍ବେର୍ କବାର୍ ବଡ଼ା ଚିଆଁସି ବୋଲିକରି କହୁଥିଲେ। ତ ଗୁଟେ ଟାଇମ୍ ଥିଲା ବଲ ତ ଯେ ଆମର୍ ଏତ୍କି ହାଲତ୍ ଖରାପ୍ ହେଇଥିଲା, ଆଏଜ୍କି 6 ମାସ୍ ତଲର୍ କଥା। ତ ସେତେବେଲେ ଖାଇବା ପିଇବାର୍ ଲାଗି ବି ପଇସା ନାଇଁ ମିଲୁଥିଲା, ଲେକିନ୍ କିନି ଏନ୍ତା ବତ୍ରେ କିସ୍ମତ୍ ଖରାପ୍ ହେଲେ ନିକେ ସବକର୍ ହି ହେସି ଜାନିଛ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ 10 ତାରିଖ ଦିନ ବନ୍ଦ ହେଇଗଲା। ତାରପରେ ଦେବ୍ର କମେଇ କିନି ମାନେ ତାକର୍ ଗାଡ଼ି ପତର୍ ସବୁ ବନ୍ଧା ଛନ୍ଦା, ମାନେ ସବୁ ମାନେ କାଣା କହେମି, ମାନେ ଟଣ୍ଟି ପତେ ବୁଡ଼େଇ ଦେଇଥିଲେ। ତ ସେତେବେଲକେ କିନି ଆମର୍ ପାଖେ ପଏସା ବି ନାଇଁ ଥିଲା, ସେତେବେଲକେ ଏତେ ଅସୁବିଧା କିନି। ତାପରେ କିନି ମୁଇଁ ମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବନ୍ଦ ହେଇଗଲା କେ ଦୁଇଟା ଚ୍ୟାନେଲ୍ ମୋର୍ ତାପରେ କାମ୍ କଲି, ମନିଟାଇଜ୍ ହେଲା ବୋଲ ତ ଦୁଇଟା ଆଗେ ପଛେ ମନିଟାଇଜ୍ ହେଲା, ଗୁଟେ ଅଗଷ୍ଟରେ, ଗୁଟେ ସେପ୍ଟେମ୍ବରରେ। ତାପରେ ଜି ତୋଡ଼ ମେହନତ କଲି, ତାପରେ କିନି ମୋର୍ ୟୁଟ୍ୟୁବ୍ ଦୁଇଟାରେ ଅର୍ନିଂ ହେଲା। ଅର୍ନିଂ ହେଲା ପରେ କିନି ମୋର୍ ଗୋଲ୍ଡ ବି ବନ୍ଧା କରିଦେଇଥିନି, ସେଟା ବି ମୁକଲେ ଆନ୍ନି। ତ ଯେନ୍ ମାନେ ବି ହସନ୍ କିନି ଯେ ଇ ବୁଆ ଭିଡ଼ିଓ ବନଉଛେ, ଇ ବୁଆ ଇଟା କରୁଛେ, ଇ ବୁଆ ହେଟା କରୁଛେ, ତ ଯେତେବେଲେ ଜରୁରତ୍ ପଡ଼୍ସି କିନି ସେତେବେଲେ ପଏସା ଯାହାର୍ ପାଖେ ଥିସି ତାର୍ ହିଁ ବୋଲବାଲା ହେସି, ଆର୍ ଯାହାର୍ ପାଖେ ପଏସା ନାଇଁ ଥାଏ ତାହାକେ ଛି ଛି ଥୁ ଥୁ ହେସି। ତ ହେଥିର୍ ଲାଗି କିନି ଯେନ୍ତା ବି ହଉଛେ କାମ୍ କରୁଛ କର, ଆରୁ ଯଦି ଇଜ୍ଜତ୍ ବିକୁଛ ବେଲେ ସେ ଜିନିଷ୍ଟା ନାଇଁ କର। ଲେକିନ୍ ଛୋଟ୍ ବଡ଼୍ ଯେନ୍ କାମ୍ ବି କରୁଛ କର, ସବୁ କାମ୍ ସମାନ୍ ହେଇଥିସି, କେନ୍ କାମ୍ ଛୋଟ୍ ବଡ଼୍ ନାଇଁ ଥାଏ। ମୁଇଁ ହେ ଜିନିଷ୍ଟା କହେସିଁ ବଲ ତ। ତ ଆମେ ଯେନ୍ଟା ଆମେ ଜିଉଛୁଁ, ଖଉଛୁଁ, ଆମେ ହେନ୍ତା ରହୁଛୁଁ ବଲ ତ। ଇନ ତାପରେ ପାତଲ୍ ଘଣ୍ଟା ଇ ସବୁ ଜିନିଷ୍ କିନି ମତେ ଇରିଟେଟ୍ ଲାଗ୍ସି, ମାନେ ଭଲ୍ ନାଇଁ ଲାଗେ ବୋ ମତେ। ଇ ଶାଗ୍ ତୁନ୍ ବାଛ, ରଖ, ଇଟା ଚହତ, ହେଟା ରଖ, ଇଟା କର। ମା ଗୋ, ଦେବ୍ ନାଇଁ ଥିଲା ବେଲେ କେତେ ସୁଖ୍ ଶାନ୍ତି ଥିଲା। ଘର୍ କେ କିନି ଘାଏକେ ବଣ୍ଢେଇ ଦେଲେ ସରି ଯାଉଥିଲା। ମୋର୍ ବାପା ଘରେ କିନି ମାନେ ବଡ଼୍ ଘରଟେ ବଲ ତ, ହେଥିର୍ ଲାଗି କିନି ସକାଲୁ ସଞ୍ଜ ପତେ ଉଜା ବନ୍ଧା କରବ, ପୁଛା ମାରବ, ତ ମତେ ବେଶୀ ଟିକେ ଇରିଟେଟ୍ ଲାଗ୍ବା। ଛୋଟ୍ ଘର୍ ଥିଲେ କେତେ ଭଲ୍ ବାଗି ଲାଗ୍ବା। ତ ଛୋଟ୍ ଘର୍ ଯେତେବେଲେ ମୁଇଁ ଆସ୍ନି ଦେଖ୍ନି ଯେ ଓଃ, ଗୁଟେ ବାଢ଼ୁନ୍ ଥି ମାନେ ବାହ୍ନେକ୍ ଦେଇଦେଲେ ପୁରା ସରିଯିବା, ହେନ ତ ହେତ୍କି କାମ୍ କରବାକେ ପଡୁଥିଲା। ଲେକିନ୍ ଇନ କିନି ଘର୍ ଛୋଟ୍ ଲାଗ୍ସି। ଟାଉନ୍ ମନ୍ ଥି କିନି କେନ୍ତା କେନ୍ତା କରି ଲୋକ୍ ମାନେ ଛୋଟ୍ ଛୋଟ୍ ଘର୍ରେ ହେନ୍ତା କରି ଆଡ଼ଜଷ୍ଟ କରିକିନା ମାନେ ସବୁ ଜିନିଷ୍ ଭରି ପକାବେ। ଆମର୍ ଗୁଟେ କ୍ୱାର୍ଟର୍ ନାଇଁ କାଁ, ସେମାନେ ସବୁ କିଛି କରି ପକାବେ, ଜାନିଛ, ହେନ କିଚେନ୍, ହେନ ବେଡରୁମ୍, ହେନ ସବୁ। ଲେକିନ୍ ଆମର୍ ଘର୍ ଫେର୍ ବି ମତେ ଛୋଟ୍ ଲାଗୁଛେ। ତ ଇନ ଖର୍ସି ପାଏନ୍ ଟିକେ ଗୁଲ୍ନି, ବନେକର୍ କଲା ଟିକେ ଦେଇଛେଁ, କାଲ୍କେ ଆମର୍ ସମଧି ଘରେ ଆସ୍ଲେ କପଡ଼ା ଲତା ଥି ଟିକେ ଲାଗୁ ବୋଲିକରି। ମଜାକ୍ କରୁଛେଁ ବୋ, ହେନ୍ତା ନାଇଁ ସେ, ଟିକେ ବାକି କଲା ଦେଇଛେଁ, ଭଲ୍ ଲାଗ୍ସି କଲା ଟିକେ ଦେଲେ। ଯେନ୍ ଆମର୍ ଚୁନ୍ ଘର୍ କିନି, ତ ଘରର୍ ଚୁନ୍ ସବୁ ଗଲା ଥର ତ ନାଇଁ ପଡୁଥିଲା, ଲେକିନ୍ ଇଥରର୍ ଚୁନ୍ କିନି ସବୁ ଗୁଣ୍ ହେଇକରି ପଡୁଛେ, ତ ସବୁଆଡ଼େ କିନି ଧୋବ୍ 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 ଦିଶୁଛେ, ଭଲ୍ ନାଇଁ ଲାଗବାର୍। ହେଥିର୍ ଲାଗି କଲା ଟିକେ ଦେଇକରି ଘସୁଛେଁ। ଖାଲି ଖର୍ସିକେ ଯଦି ଘସ୍ମି ବେଲେ କିନି, ଚୁନ୍ ପୁରା ଧୋବ୍ ହେଇଯିବା, ଆମର୍ ଯେନ୍ ପର୍ଚି ପୁରା ଧୋବ୍ ହେଇଯିବା। ଗୁଟେ କ୍ୱାର୍ଟର ସିମେଣ୍ଟ ଅଛେ, ଆର୍ ବାକି ସବୁଆଡ଼େ କିନି ଏନ୍ତା ମାଏଟ୍ ଲିପା ହେସି, ଆମର୍ ମାଏଟ୍ ଘସା ହେସି। ତ ଆମର୍ ଯେନ୍ ପୂଜା ଘର୍ ଅଛେ, ସେଟା ବି ମାଏଟ୍ ଘର୍ ଅଛେ, ତ ମାଏଟ୍ ଅଛେ ତଲେ ବଲ ତ, ତ ସେଟା ବି ନୁଡ଼ା ଘସବାର୍ ପଡ଼୍ସି। ଲେକିନ୍ ଏଛନ୍ କିନି ମୁଇଁ ଖାଲି ଇଟା ପର୍ଚିକେ ଗୁଟେ ହିଁ ଘସ୍ମି। ଇନ ପର୍ଚି ଘସା ସରିଗଲା, ଖୁରି କିନା ଏତ୍କିଟେ ଅଛେ, ମାନେ ବାକସ୍ରେ ହେତ୍କି ଖୁରି କିନା, ବାହାରେ ହେତ୍କି ଖୁରି କିନା, ବସ୍ତା ଗୁଟେ ଥି ବି ଭରି କରି ରଖିଛେଁ ହେତ୍କି ଖୁରି କିନା। ମତେ ତ ଲାଗୁଛେ କିନି ଆର୍ ଗୁଟେ ବାକସ୍ ଆନିକରି ସବୁକେ ଭରଲେ ଯାଇକରି କାମ୍ ଦେବା, ଏନ୍ତା ଲାଗୁଛେ। ନି କେଁ? ବାକସ୍ ଆନବ କାଏଁ, ଘରେ ଜାଗା ନି ହେବାର୍, ବାକସ୍ ଆନସ? ମତେ ମାର୍ ଖୁଆବା ରେ ବୁଆ। ଇ ବାକସ୍ ମାର୍ ଖୁଆବା ହୋ, ଆର୍ କେନ୍ ନେ ସେ। ତାର୍ ପରେ କିନି ଯେନ୍ ଯେନ୍ ଜିନିଷ୍ ପତର୍ ମତେ ଆବଶ୍ୟକ୍ ନାଇଁ ନା, ସେ ସବୁ ଜିନିଷ୍କେ, ସବୁ ଖୁରିଗିନାକେ ମୁଇଁ ଚହତି ଚହତି କରି, ମାନେ ସଜ୍ ବତର୍ କରିକିନା ରଖି ଦଉଛେଁ, ଖୁରିଗିନା ସବୁ ରଖିଦେମି। ଆରୁ ଇଟା କିନି ବାହାରେ ରହେବା ବେଲେ ଧୁର୍ଲା ହେବା, ଆର୍ ଇନିକେ ସେନିକେ କେତେ ପଡ଼ି ପଡ଼ି ବୁଲୁଥିବା, ଏନ୍ତା ଗଦା ହେଇଥିବା ଯେ ଭଲ୍ ଲାଗ୍ସି କେଁ? ତ ହେଥିର୍ ଲାଗି ସବୁ ଖୁରିଗିନାକେ ମୁଇଁ ଯେନ୍ ଯେନ୍ଟା ୟୁଜ୍ ନାଇଁ କରେଁ, ସବୁକେ ରଖି ଦଉଛେଁ। ତ ଖୁରି ଚାର୍ ପାଞ୍ଚଟା ବାହାର୍ କରମି, ଥାଲି ଦୁଇ ତିନିଟା ବାହାର୍ କରମି, ଶାଗ୍ ତୁନ୍ ଢାବି କରି ରାନ୍ଧବାର୍ ଲାଗି ଦୁଇଟା ପ୍ଲେଟ୍, ଆରୁ ସବୁ ପରାତ୍ରୁ ନେଇକରି ଇଟା ସବୁ ରଖିଦେମି। ଗଞ୍ଜ ମାନେ ବି ଯେନ୍ ଯେନ୍ଟା ଆବଶ୍ୟକ ନାଇଁ ନା, ସେଟା ରଖିଦେମି। ତ ଆଏଜ୍ କାଏଲ୍ ତ ହେନ୍ତା ବି ପଖାଲ୍ ରାନ୍ଧବାର୍ ଦିନ୍ ତ ବଡ଼୍ ଗଞ୍ଜରେ ହିଁ ରାନ୍ଧମୁ ନି କେଁ। ପଖାଲ୍ ଟିକେ ବଡ଼୍ ଗଞ୍ଜରେ ହିଁ ରାନ୍ଧଲେ ଭଲ୍ ହେବା, ଆରୁ ଛୋଟ୍ ଗଞ୍ଜରେ ରାନ୍ଧଲେ କାଣା ହେସି, ଟିକେ ସେ ପଖାଲ୍ଟା ଖେଲି ନାଇଁ ପାରେ। ତ ହେଥିର୍ ଲାଗି ବଡ଼୍ ଗଞ୍ଜରେ ଇଟା ଢାକି କରି ନେନି ରଖିଦେମି, ଆର୍ ବାକି ଖୁରିଗିନାକେ ଷ୍ଟାଣ୍ଡରେ ରଖିଦେମି। ଷ୍ଟାଣ୍ଡରେ ବି ସବୁ ଖୁରିଗିନାକେ ରଖଲେ ହେତା, ଲେକିନ୍ ଷ୍ଟାଣ୍ଡ ଆମର୍ ଘରର୍ କାଥି କିନି ଫସ୍କାଟା, ତ କିଲା ଖୁଟି ବହୁତ୍ ଧର୍ ସକଲେ ଅଲଜି ଥିସି। ଯଦି ସେତିନା ଯଦି ମୁଇଁ ସବୁ ଖୁରିଗିନାକେ ଟେଙ୍ଗରି ଦେମି, କିଲା ଖୁଟି ପଡ଼ିଯିବା ଆର୍ ସବୁ ମୋର୍ ଖୁରିଗିନା ଚୁପି ହେଇଯିବା। ମୁଇଁ ଆମର୍ ଗାଁ ଯାଇଥିନି ଆର୍ ବି ଘାଏ ହେନ୍ତା ହେଲା, ଜାନିଛ, ସେ କିଲା ଖୁଟି ପଡ଼ିଗଲା, ଓଜନ୍ ସବୁ ଖୁରିଗିନାକେ ରଖିଦେଇଥିବେ ବା ଷ୍ଟାଣ୍ଡ ତି, ଓଜନ୍ର ମାଡ଼ିକିନି ସବୁ ପଡ଼ିଗଲା। ନୁଡ଼ା ଘସା ସରିଗଲା, ଖୁରିଗିନା ମାନେ ଯେନ୍ଟା ମାନେ ଆବଶ୍ୟକ ନାଇଁ ନା ସବୁ ରଖିଦେଲି, ଆରୁ ଖୁରିଗିନା ଟିକେ ଅଛି, ମାଜି ପକାସି, ଅଥା ଲାଗିଗଲା ନା। ଦେବ୍ କହୁଥିଲେ ପ୍ରହରୀ ଦେଖି ଯିମା ବୋଲିକରି, ତ ଯିମୁ କି ନାଇଁ ଯିବି କେଜାନି। ଆରୁ ମତେ ତ ନାଇଁ ଲାଗ୍ବାର୍ ଯେ ମୁଇଁ ଯାଇପାରମି ବୋଲି। କାରଣ ପଢ଼ବାର୍ ତ ଜରୁରୀ ଏ ନା ଭାଇ, ତ ନାଇଁ ପଢ଼ବ ବେଲେ କେନ୍ତା କରବ କହ? ଏନ୍ତା ବୁଲି ବୁଲି ବୁଲୁଥିଲେ ଏକ୍ଜାମ୍ରେ ଆଲୁ ଲେଖିକରି ଆସ୍ମି। ପତା ନାଇଁ ରିଜଲ୍ଟ କାଣା ହେବା ଯେ ମୁଇଁ ବି ନି ଜାଣେ, ମତେ ତ ଡାଉଟ୍ ଲାଗଲା ନା। ସାଂସ୍କ୍ରିଟ୍ ମୋର୍ ଖରାପ୍ ଯାଇଛେ କି ନି, MIL ହିସାବରେ ସାଂସ୍କ୍ରିଟ୍ ବହୁତ ଖରାପ୍ ଯାଇଛେ। କ୍ୱେଶ୍ଚିନ୍ ମାନେ ଯାହା ପଢ଼ି କରି ଯାଇଥିନି, କିନ୍ତୁ ସେନର୍ ଗୁଟେ ନି ପଢ଼ିଥାଇ। ଭ୍ଲଗ୍ ଭିଡ଼ିଓ ତ ବନଉଥ, ଆରେ କାଁ କରବ? ତ ମତେ କିନି ଲୋକମାନେ କହେସନ୍ ବଲ ତ ଯେ ପିଲା ଛୁଆକେ ସିନା ଦେଖତା, ଭିଡ଼ିଓ ବନେଇ ବନେଇ ବୁଲୁଛେ। ତ ଯେତେ ଟାଇମ୍ କିନି ଭିଡ଼ିଓ ଦେଖବାର୍ ତି ଲାଗୁଛେ, ସବୁ କାମ୍ ସାରି କରି ଯେତେବେଲେ ଭିଡ଼ିଓ ଦେଖି ବସୁଛ, ଆମେ ତ କାମ୍ କରି କରି ଭିଡ଼ିଓ ବନଉଛୁଁ ନା, ଆମକେ ଅଲଗ ସେ ଭିଡ଼ିଓ ବନାବାର ଆବଶ୍ୟକ ନାଇଁ ପଡ଼ବା। ଆମେ ଯେନ୍ଟା ଭିଡ଼ିଓ ମାନେ ଦେଖୁଛୁଁ, ମାନେ ଯାହା ବି କରୁଛୁଁ, ଯାହା ବି ଚାଲି ଚଲନ୍, ମାନେ ଘର ଦ୍ୱାର କାମ କବାର୍ କଥାବାର୍ତ୍ତା ଯାହା ଯାହା ବି ଅଛି, ସେ ସବୁ ଆମେ ଭିଡ଼ିଓରେ ଦର୍ଶାଉଛୁଁ। ଅଲଗ ସେ ଆମକେ ଭିଡ଼ିଓ ବନାବାର୍ ଲାଗି ନାଇଁ ପଡ଼ବାର୍ କି ଟାଇମ୍ ବାହାର କରବାର୍ ଲାଗି ବି ନାଇଁ ପଡ଼ବାର୍। ନିଜେ ଯେତେ ଟାଇମ୍ ବସିକରି ଯେନ୍ ସ୍କ୍ରଲ୍ କରି କରି ଦେଖୁଛ, ରିଲ୍ସ ଭିଡ଼ିଓ ହେଲା, ଲଙ୍ଗ୍ ଭିଡ଼ିଓ ହେଲା, ତ ସେ ସବୁ ଜିନିଷ୍ ଆମେ ହେତେ ଟାଇମ୍ ବସିକରି ଏଡ଼ିଟିଂ କରୁଛୁଁ। ତ ସେଇଟା ତ ଡିଫରେନ୍ସ ଅଛେ। ଆରୁ ପିଲା ଛୁଆକେ ନାଇଁ ଦେଖବାର୍, ଭିଡ଼ିଓ ବନାସି, ଇଟା କରସି, ହେଟା କରସି। ତ ଗୁଟେ ଟାଇମ୍ ଥିଲା କିନି ଆମର୍ ପାଖେ ପଇସା ବିଲକୁଲ ନାଇଁ ଥିଲା। ଏବେ 6 ମାସ୍ ତଲର୍ କଥା କହୁଛେଁ। ଏତ୍କିଲା କୁଧାରେ ମାନେ ଇ ତକ୍, ଇ ତକ୍ ବୁଡ଼ି ଯାଇଥିନୁ। କେନ୍ ଗୁଟେ ତ ଆସିକରି ଆମକେ ନାଇଁ କହିଛେ, ଧର୍ ପଇସା ଦୁରା ନେ, ଆର୍ ତୋର୍ ଲାକୁଧା ଛୁଟି ପକା, କେନ୍ ତ ନାଇଁ କହି ଆସିକରି। ତ ମୁଇଁ ଲୋକର୍ କଥା କାଏଁ ଯେ ଶୁନମି? କେନ୍ ଆସିକରି କହେଲା ଆଜି ନାଇଁ, ତୋର୍ ଚଲବାର୍ ଲାଗି ପଇସା ଅଛି କି ନାଇଁ ଅଛି? ମୁଇଁ ଭିଡ଼ିଓ ଗୁଟେ ବନଉଛେଁ ବୋଲିକରି ମୋର୍ ପାଖେ ପଇସା ଦୁରା ଥିଲା ବୋଲିକି ସେ ଆମେ କାହାନିକେ ହାତ୍ ପାତି ଯିବାର୍ ନାଇଁ ପଡ଼ଲା ମତେ। ତ ମୁଇଁ କେନ୍ତା କରିଥିତି, କାହାନିକେ ହାତ୍ ପାତି ଯାଇଥିତି? ଲୋକ୍ କିନି ଭିକ୍ ମାଗିକରି ଖାଇବାର୍ ପସନ୍ଦ କରୁଛନ୍, ମାତର୍ ନାଇଁ କେଁ, କମେଇ କରି ଖାଇବାର୍ ଲାଗି ମାନେ ହିମ୍ମତ ନାଇଁ ଜୁଟି ପାରବାର୍ ଦେଖନୁ। ଆର୍ ଯେନ୍ ଯଦି କମାସି ବୋଇଲେ ତାହାକେ ବି ଗୋଡ଼ ଘିସନ୍, ଏନ୍ତା ଲୋକମାନେ ଅଛନ୍। କାଣା ମୋର୍ ପିଲା ଛୁଆ ପାଠ୍ ନାଇଁ ପଢ଼ବାର୍, ମୋର୍ ପିଲା ଛୁଆ ଯତନ୍ ହେଇକରି ନାଇଁ ରହବାର୍, ଛୁଆ ପିଲାକେ ଦେଖୁଛି ତାର୍ ମତଲବ୍ ତ ହେନ୍ତା ହେଲେ ଯେନ୍ ମେହେଜମାନେ ଭୂତି ଯାଉଛନ୍, ସେମାନକେ ଭୂତି ବି ନାଇଁ ପଠାବାର୍ କଥା। ଘରେ ତୁଇ ଥା ଆର୍ ତୁଇ ଖାଲି ପିଲା ଛୁଆକେ ଦେଖୁଥା, ଆର୍ ପିଲା ଛୁଆ ଜରୁରତ୍ ପୁରା କରୁଥା, ରାନ୍ଧି ବାଢ଼ି କରି ସେମାନକେ ଦିନ୍କେ ଦୁଇ ତିନ୍ ଥର ଦଉଥା, ବସ୍ ସେଇଟା ତ ତୋର୍ କାମ୍, ଆର୍ ତୁଇ କିଛି କାମ୍ ନାଇଁ କର୍ ବୋଲିକରି ନାଇଁ କହେତେ। ମାନେ ମୁନୁଷ୍ ପିଲାମାନେ ଯାହା କରୁ ସେଟା କାହାକେ ନାଇଁ ଦିସେ। ମେହେଜି ଟୁକେ ଯଦି କିନି ଟିଭି ଟିକେ ଦେଖବା ବେଲେ ବି ନାଇଁ କେଁ, ସେ ଦୁନିଆ ଭର କବାର୍ ସେମାନଙ୍କର ନଜରରେ ନାଇଁ ଆସେ। ସେ ଟିଭି ଟିକେ ଦେଖବା ବେଲେ ସେଇଟା ସେ ଲୋକର୍ ନଜରରେ ଆସବା କି ମୋବାଇଲ୍ ଟିକେ ଦେଖବା ବେଲେ ନଜରରେ ଆସବା। କେନ୍ ଆମକେ କମେଇ କରି ନାଇଁ ଦିଏ। ଆମେ ବି ଦିନ୍ ଥିଲା ବହୁତ ଲୋକର୍ କଥା ଶୁନ୍ନୁ। ଆର୍ ଯେତେବେଲେ ଆଏଜ୍ କିନି କିଛି ଲୋକ୍ ନାଇଁ କେଁ ମତେ ସପୋର୍ଟ କରସନ୍, ଆର୍ ଆମର୍ ଘରର୍ ଲୋକ୍ ବି ମତେ ବହୁତ ସପୋର୍ଟ କରସନ୍। ଆରୁ ଗୁଟେ ଟାଇମ୍ ଥିଲା ଲେକିନ୍ ସପୋର୍ଟ ନାଇଁ କରୁଥିଲେ। ଯେତେବେଲେ ଆମର୍ ପ୍ରୋବ୍ଲେମ୍ ସିଚୁଏସନ୍ ଭିତରେ ପଡ଼ନୁ ନାଇଁ କେଁ, ସେତେବେଲକେ ବାହାରିବାର୍ ଲାଗି ରାସ୍ତା ନାଇଁ ଥିଲା। ସେତେବେଲେ ମୋର୍ ଦୁଇ ପଇସା ଅର୍ନିଂ ହଉଥିଲା, ମୁଇଁ ଛୁଆ ପିଲାକେ ସକୁଲୁଥିନି, ଖାଇବାର୍ ଲାଗି ହଉଥିଲା। ତ ସେଥିର୍ ଲାଗି ମତେ ଏବେ ମତେ ଆମର୍ ଘରର୍ ଲୋକମାନେ ସଭେ ସପୋର୍ଟ କରସନ୍ ଏବାର୍ ଲାଗି। ଆରୁ ମୋର୍ ଡେଢ଼ ଶ୍ୱଶୁର ଘରେ ବି ଆଗ ସପୋର୍ଟ ନାଇଁ କରୁଥିଲେ, ଲେକିନ୍ ଏବେ ମତେ ସପୋର୍ଟ କରସନ୍, ସଭେ ଏବେ ସପୋର୍ଟ କରସନ୍। ହଁ, ଗୁଟେ ଅଧେ ଲୋକ୍ ନାଇଁ କରବେ, ନାଇଁ କରନ୍, ଆର୍ ତାକର୍ ମନେ ନି କେଁ। ଲୋକର୍ ନଜରିଆ ତ ସବକର୍ ବଦଲେଇ ନାଇଁ ପାରୁନା। କିଛି ଲୋକ୍ ବୁଝବେ ତ ସେମାନେ ବୁଝବେ, ଆର୍ ଯେନ୍ମାନେ ନାଇଁ ବୁଝବେ ତ ନାଇଁ ବୁଝବେ ନି କେଁ। ତ କେ ମତେ ଖାଇବାର୍ ଲାଗି ଅଢ଼ିଆ ନାଇଁ ଦିଏ ଭାଇ, ଆର୍ ମୁଇଁ କାହାର କଥା ନାଇଁ ଶୁନେ। ମୁଇଁ କମାସି, ମୋର୍ ଛୁଆ ପିଲା ଲାଗି କମାସି, ମୋର୍ ଲାଗି କମାସି, ମୋର୍ ନିଜର୍ ଜରୁରତର ଲାଗି କମାସି। ଆରୁ ଗୁଟେ କମାଇର ଜରିଆ ଅଛେ ମୋର୍ ପାଖେ। ହଁ, ଆର୍ ଗୁଟେ କଥା ଯେ ଯେନ୍ ଲୋକମାନେ କିନି ମତେ କହୁଥିଲେ ଯେ ହଁ, ଭିଡ଼ିଓ ବନାସି, ଯେନ୍ ମାନେ ଭିଡ଼ିଓ ବନାସନ୍, ତାର୍ ଇଜ୍ଜତ୍ ଯାଏସି, ତାର୍ ମହତ୍ ନାଇଁ ଥାଏ, ସେ ଲୋକର୍ କେଁ ଇଜ୍ଜତ୍ ଅଛେ, ପାଞ୍ଚ ଲୋକର୍ ଭିତରେ ଇଜ୍ଜତ୍ ଯାଏସି, ସେ ଲୋକମାନେ ବି ଲାଷ୍ଟକେ ଯାଇକରି ଭିଡ଼ିଓ ହିଁ ବନାସନ୍ ଆର୍ ମତେ ହିଁ ଫଲୋ କରସନ୍। ଯେନ୍ ଲୋକମାନେ ମତେ ପସନ୍ଦ ନାଇଁ କରନ୍, ସେମାନେ ହିଁ ମତେ ପିଛେ ପିଛେ ଫଲୋ କରସନ୍। ବଡ଼ା ଖୁସ୍ ଦିଶୁଛ। ପିଛେ ପିଛେ ଫଲୋ କରସନ୍। ଯିମା। ଦେଖିଲ? ଯିମା ପରେ ଦେଖି। ବେବି। ବେବି ବାବୁ କିଛି ନାଇଁ, ଘୁଚ ଇଆଡ଼େ। ସରଲା ଖୁରି ନା ମଞ୍ଜା ମଞ୍ଜି, ସିଆଡ଼େ କାଣା କାମ୍ କରୁଛନ୍। ଏକ୍ଚୁଆଲି କାଲ୍‌କେ ଆମର୍ ନନୀ ଘରେ ଆସ୍ବେ କିନି, ତ ଆସ୍ଲେ ନା ଏଇଟା ଶଙ୍ଖ ବି ତାକର୍ ତାର ମା ଘର୍ ଯାଇଥିଲେ, ତ ଆସ୍ଲେ ନା, ଆରୁ ମୋର୍ ଦେଢ଼ ଶାଶ୍ ଘରେ ବି ଆଇଛନ୍। ନନ୍ଦ ଘରକେ ଜାନି ଆସ୍ବେ କି ନାଇଁ ଆସନ୍ କି କେନ୍ତା ଯେ କି ଆସ୍ଲେ ନା ଯେ ମୁଇଁ କହି ନାଇଁ ପାରେ, ନାଇଁ ଦେଖବାର୍ କିନି ହେଥିର୍ ଲାଗି। ହେଇ ଦିଦି, ହେଇ, କେତେ ଦିନ ହେଲା ରେ? ଦେଖ। ଟିକେ ଗୋଲ ମଟୋଲ ଏନ୍ତା ଦିଶୁଛି କେନ୍ତା? ବୁଆ ଖଣ ମୋଟା ମୋଟି ହେଇଛେ ରେ। ମାମୁଁ ଘର ଭାତ ଖାଇକିରି। ଚିହ୍ନିଛେ ରେ। ବଢ଼ି ଗଲୁ ନା ତୁଇ? ତୁଇ ବଢ଼ି ଗଲୁ। ଫାଇନାଲି ଯାଉଛୁଁ ଦେଖି। ଅନ୍ଧାର ହେଇଗଲା ନାଇଁ ଲାଗେ। ହଁ। ଡିଜେ ଚଲେଇଥିନୁ ଆମେ ସବୁ କହିଦେ। ହଁ, ଡିଜେ ଚଲେଇଥିନୁ, ସବୁ କହିଦେଲି। ଚଷମା ନି ପିନ୍ଧଲେ ଆର୍ ବଢ଼ିଆ ଦିଶବ। ଚଷମା ନି ପିନ୍ଧଲେ ଆଖି ସମ୍ବା କେଙ୍ଗଡ଼ା। ଅଂଶୀ, ଚଷମା ଲଗେଇଥା ଧନ। ହଁ। ଏନ୍ତା କହି କହି କରି ବ୍ଲାକମେଲ କରସନ୍ ମତେ, ଜାନିଛ? ଏ ମା। ଓ। ନାଇଁ, ଭିଡିଓ କରୁଛି ନି କହେ, ଆମ ପାର କଥା ଅଛି। कुछ तो कंप्लेन करेगा। ଇନ କିନି ଭାତ୍ ବି ଦଉଥିଲେ ବଲ ତ, ଆର୍ ଆମେ ଯେବେ ପ୍ରହରୀ ଦେଖି ଗଲେ କିନି ଖାଇ କରି ହିଁ ଯାଏସୁଁ। ତ ବେଲେ ଦେଖ, ଭଗବାନର ପ୍ରସାଦ ଏ, ତ ଆମେ ଖାଇ କରି ହିଁ ଯାଏସୁଁ। ତାପରେ କିନି ଇନ ମୋମୋ ଖାଇଥିଲୁ ବଲ ତ, ଭାତ୍ ଗଲା ବେଲେ ଖାଇମୁ। ତାପରେ ମଞ୍ଚୁରିଆନ୍ ଖାଇଥିନୁ। ଇ ଦୁଇଟା କିନି ନାଇଁ ଖାଉଁ ବେଲେ ମୁଇଁ ତ କିଛି ବି ନାଇଁ ଖାଏନି। ତାପରେ କିନି ସବକର୍ ଗୁଟେ ଗୁଟେ ପିସ୍, ଦୁଇ ଦୁଇ ପିସ୍ ଖାଇ କରି କିନି ମୋର୍ ଟାଙ୍କି ଫୁଲ୍ ହେଇଗଲା। ତ ଇନ କିନି ଆୟୁ କିନି ମୋମୋ, ମାନେ ସେନର୍ ରାଗ୍ ଚଟନି ଯେନ୍ ନାଇକେଁ ମାନେ ଖତରା ଲାଗୁଥିଲା, ସତ୍ କହେବାକେ ଗଲେ। ମୁଇଁ ଯେନ୍ଟା ଭଲ୍ ଲାଗୁଥିଲା ହେଟା ତାରିଫ୍ କରସିଁ। ତାପରେ ମଞ୍ଚୁରିଆନ୍ ମୁଇଁ ଦୁଇ ପିସ୍ ଖାଇଥିନି, ସଭେ ମିଶିକରି ଖାଇଥିନୁ। ତାପରେ ଚାଉମିନ୍ ବି କିନି ସଭେ ମିଶିକରି ଖାଇଥିଲୁ, ହେଁ। ତାପରେ ଇଟା ଇନ ଦୁଇଟା କିନି ଆମେ ଦୁଇ ଲୋକ୍ ଖାଇମୁ ନା ବେଲେ ଲାଷ୍ଟ କିନି ଛାଡ଼ିଦେଲେ, ମତେ ହିଁ ଖାଇବାକେ ପଡ଼ଲା। ସେଥିର୍ଲାଗି ମୁଇଁ ଅଲଗ୍ ସେ କିଛି ବି ନାଇଁ ମଙ୍ଗା, ହେଁ। ଦେଖୁଛ କିନି ମତେ ମିଲିଛେ। ଆରୁ ତାପରେ କିନି ଇନ ଆସ୍ନୁ ଆର୍ କିନି ଇନ ଚନା ଖାଇଥିଲୁ, ଯେନ୍ଟା କି ଯେନ୍ ଗଜା ବାଲା ଚନା ନାଇଁ କେଁ, ତ ଇଟା ବି ବହୁତ୍ ଟେଷ୍ଟି ଲାଗୁଥିଲା। ସିଝାଲା ଠାରୁ କିନି ମତେ କିନି ଇଟା ବେଶୀ ଟିକେ ଭଲ୍ ଲାଗ୍ସି, ଯେନ୍ଟା କି ଗଜା ବାଲା ଥିସି ନାଇଁ କେଁ। ତ ଇଟା ଟିକେ ଏଖା ଖାଇଥିନୁ, ଆୟୁ ମୁଇଁ ଗୁଟେ ତି ଖାଇଥିନୁ, ଅଂଶିଆ ତାର୍ ବାପା ଗୁଟେ ତି। ତାପରେ କିନି ଆସିଥିନୁ, ଫେର୍ ଟିକେ ଦେଖିଥିନୁ, ଆର୍ ତାପରେ ଆମେ ଭାତ୍ ଭୁତା ଖାଇକରି ଘରକେ ଯାଇଥିନୁ। ତ ଆପଣମାନେ ଭିଡିଓକେ ଏନ୍ଜୟ କରନ୍, ଆରୁ ମୁଇଁ ଭିଡିଓକେ ଏଣ୍ଡ କରମି।